ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁ। ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ହେଇକି ଥିବେ। ତ ମୁଇଁ ଆସିଥିନି ରୋଡ୍ ନିକେ ଭିଡ଼ିଓ ଅପଲୋଡ଼ କରବା ଲାଗି। ତ ଫାଇନାଲି ମୋର୍ ଭିଡ଼ିଓ ବି ଅପଲୋଡ଼ ହେଇଗଲା ନା, ରିଲ୍ସ ଭିଡ଼ିଓ ବି ମୁଇଁ ବନେଇ ପକାଲି ନା। ଥରୁଟେ କହିଦେ ଭଲ ପାଉ ବୋଲି, ତାତେ କିଛି ଗୀତରେ ବନେଇଥିଲି। ତ ମୋର୍ କିନି କ୍ୟୁଟ୍ ସବସ୍କ୍ରାଇବର ଜଣେ ଅଛନ୍ ପରୀ। ତ ଇ ଲୋକେ, ତାକର୍ ଫଟୋ ଦେଇଦେମି। ବହୁତ ମତେ ଭଲ୍ ପାଏସନ୍, ବହୁତ ମୋର୍ ଅଂଶିକାକେ ଭଲ୍ ପାଏସନ୍। କାରଣ ଆୟୁ ତ ବହୁତ କମ୍ ଭିଡ଼ିଓରେ ଆଏସି, ତ ଅଂଶିକାକେ ହିଁ ପ୍ରାୟ ସମସ୍ତେ ଚିହ୍ନିଛନ୍। ତ thank you so much, ଆମର୍ ଭିଡ଼ିଓ ଦେଖସ ଯେ ବହୁତ ସାରା ଭଲ୍ ପାଏବା। କେବେ ଆମ ଘରକେ ଆସବ, ଚକୋଲେଟ୍ ବନାମା। ତ ଆରୁ କେବେ ଆମେ ବି ଯିମା ତମ ଘର, ହେଁ। ତ ବହୁତ ବହୁତ ସାରା thank you so much, ଆରୁ ବହୁତ ସାରା ଭଲ୍ ପାଏବା। ସମସ୍ତେ ମତେ ବହୁତ ଭଲ୍ ପାଏସନ୍ ଆକ୍ଚୁଆଲି। ତ thank you so much. ତ ଚାଲନ୍ ଫିର୍ ଫ୍ରେଣ୍ଡସ୍, ଆଜିର ଛୋଟିଆ ଭ୍ଲଗ୍ ଭିଡ଼ିଓଟା ଆମେ ଷ୍ଟାର୍ଟ କର୍ମା। ବେଶୀ ଟାଇମ୍ ପାସ୍ ନାଇଁ କରି କରି, ଭିଡ଼ିଓ ଭଲ୍ ଲାଗଲେ ଆପଣମାନେ ମୋର୍ ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ। ଚ୍ୟାନେଲ୍କେ ଯଦି ନୂଆ ଆସିଛନ୍, ପୁରୁଣା ଆସିଛନ୍ ନା, ମୋର୍ ପୁରୁଣା ଚ୍ୟାନେଲ୍ ବି ଯଦି ଆସିଛନ୍ ବେଲେ ଗୁଟେ ସବସ୍କ୍ରାଇବ୍ କରିଦେବେ, କାରଣ ସେନ ମୋର୍ ବହୁତ ସବସ୍କ୍ରାଇବର ଥିଲେ ଆରୁ କମିଗଲେ। କାଁ କରମି କହ, ନାଇଁ ହେଲା, ମୋର୍ ଚ୍ୟାନେଲ୍ ଡିମନିଟାଇଜ୍ ହେଇଯାଇଛେ। ତ ମତେ ଜଣେ ପଚରି ବି ଥିଲେ, ତମର୍ ଚ୍ୟାନେଲ୍ କାଣା ହେଲା? ଆକ୍ଚୁଆଲି ବହୁତ ଥର ପଚରିଛନ୍, ମୁଇଁ ବହୁତ ଥର ରିପ୍ଲାଏ ବି ଦେଇଛେଁ ବୋଲ ତ ସମସ୍ତଙ୍କେ। ତ ସେ ଚ୍ୟାନେଲ୍ କାଣା ହେଲା ତମର୍, ସେନ ଭିଡ଼ିଓ କାଁ ହେଲା ନି ବନାବାର୍ ବୋଲିକରି। ତ ଆର୍ କିଏ କିଏ ଏନ୍ତା ପଚରୁଛନ୍ ଯେ ତମର୍ ଚ୍ୟାନେଲ୍ ଭିଡ଼ିଓ କାଁ ହେଲା ନି ଆସବାର୍, ଏବେ ଭିଡ଼ିଓ ନାଇଁ ବନାବାର୍ ନା ବୋଲି। ତ ମୁଇଁ ଭିଡ଼ିଓ ବନଉଛେଁ। ତ ମୋର୍ ଆର ଚ୍ୟାନେଲ୍ ଯେନ୍ ମାନେ ବି ଦେଖୁଛନ୍, ପ୍ରିଦେବ ସମ୍ବଲପୁରୀ ଭ୍ଲଗ୍, ତ ଆସିକରି ପ୍ଲିଜ୍ ମୋର୍ ଇ ଚ୍ୟାନେଲ୍କେ ସପୋର୍ଟ କରନ୍ ଆର୍ ଇ ଚ୍ୟାନେଲ୍ରେ ଭିଡ଼ିଓ ଦେଖନ୍। ସେନ ମୁଇଁ ଭିଡ଼ିଓ ଦେମି, ଏବେ ନାଇଁ ଦିଏଁ ତାଲି, ଯେନ୍ ଚ୍ୟାନେଲ୍ ମନିଟାଇଜ୍ ହେଲା ପରେ ସେନ ଭିଡ଼ିଓ ଦେମି ବୋଲ ତ। ତ ସେତେ ଟାଇମ୍ ତକେ ଆପଣମାନେ ମୋର୍ ଇ ଚ୍ୟାନେଲ୍ରେ ଭିଡ଼ିଓ ଦେଖୁଥନ୍ ପ୍ଲିଜ୍। ତ ସବସ୍କ୍ରାଇବ୍ କରିଦେବେ ପ୍ଲିଜ୍। ବହୁତ କମ୍ ସବସ୍କ୍ରାଇବ୍ ଅଛନ୍, ବାକି ଭ୍ୟୁ ବହୁତ ଭଲ୍ ଯାଉଛେ, ମୋର୍ ନଜର୍ ନା ଲାଗୁ। ତ ମୁଇଁ ଖୁସ୍ ରହବାର୍ ଲାଗି ଚେଷ୍ଟା କରୁଛେଁ, ଫେର୍ ନା କହେବେ ଯେ ଓଭର ଆକ୍ଟିଂ କରୁଛେ ବୋଲି। ତ ଖୁସ୍ ରହବାଟା ଗୁଟେ ବି ସବକର୍ ନାଇଁ ହେଇପାରେ। ସବକେ ଲୋକ୍ ଗୁଟେ, ଆମେ ଯଦି ନିଜକେ ନିଜ୍ ଭଲ୍ ନାଇଁ ପାଏମୁ, ନିଜକେ ନିଜ୍ ଖୁସ୍ ନାଇଁ ରଖମୁ, ତ ଲୋକ୍ ଥୋଡ଼ି ଖୁସ୍ ରଖିଦେବେ କାଁ କହ? ତ ହେଥିର୍ଲାଗି ମୁଇଁ ନିଜକେ ନିଜ୍ ଭଲ୍ ପାଏସିଁ, ମୁଇଁ ନିଜକେ ନିଜ୍ ବହୁତ ଭଲ୍ ପାଏସିଁ, ମୁଇଁ ନିଜକେ ନିଜ୍ ବହୁତ ଖୁସ୍ ରଖବାର୍ ଲାଗି ଚେଷ୍ଟା କରୁଛେଁ। ତ ବସ୍ ସେଟା ଥିଲା କଥା। ଏଇ ହସି ଟିକେ କଥା ହେଇଥିସି ବୋଲିକରି ଲୋକ୍ ମାନକେ ବହୁତ ଜଲି ଯାଏସି। ତ ଯେନ୍ ମାନେ ବି ମତେ ବୁଝସନ୍, ଆର୍ ମୋର୍ନୁ କିଛି ଶିଖସନ୍, ସେମାନେ ବି ଏବେ ତାକର୍ ଲାଇଫ୍ରେ କିନି ଖୁସ୍ ରହବାର୍ ଶିଖି ଯାଉଛନ୍। କାରଣ ଇ ଦୁନିଆରେ ଆମକେ ହିଁ ଆମେ ଭଲ୍ ପାଏସୁଁ, ଆରୁ ସମସ୍ତେ ବସ୍ ସ୍ୱାର୍ଥପର ଥିସନ୍। ନିଜର୍ ସ୍ୱାର୍ଥ ରଖିକରି ହିଁ ଭଲ୍ ପାଏସନ୍, ନିଜର୍ ସ୍ୱାର୍ଥ ରଖିକରି ହିଁ କଥା ହେସନ୍, ନିଜର୍ ସ୍ୱାର୍ଥ ରଖିକରି ହିଁ ସମ୍ପର୍କ ଥିସି। ଯଦି କାହାର ବିହାରେ ଯଦି ନାଇଁ ଯିବ, ଯେତେ ଭଲ୍ ବି ଥିବା ନି, କି କାହାର ମଲେ ହଜଲେ ନାଇଁ ଯିବ, ଦୁଃଖ ଟାଇମ୍ରେ, ସୁଖ ଟାଇମ୍ରେ ଯଦି ଠିଆ ନାଇଁ ହେବ, ସମ୍ପର୍କ ଭାଙ୍ଗି ଯାଏସି କି ନି, ଖରାପ ହେଇଯାଏସି କି ନି? କି କିଛି କାମ୍ ଥିବା, କି କିଛି ପ୍ରୋବ୍ଲେମ୍ ଥିବା, କିଏ ଭାବସି କି ନାଇଁ ଭାବେ? ତ ସମ୍ପର୍କ ବହୁତ କଚା ଥିସି, ଲେକିନ୍ ଆମ ନିଜର୍ ସାଙ୍ଗେ ଆମେ ଯେନ୍ ସମ୍ପର୍କ ରଖିଥିସୁଁ ନି, ବହୁତ ପକ୍କା ଥିସି। କାରଣ ଆମେ ନିଜକେ ନିଜ୍ କେବେ ନା ଛାଡ଼ୁ, ସବେ ଛାଡ଼ିଦେବେ। ତ ଚାଲନ୍ ଫିର୍ ଆଜି କିନି ମୁଇଁ ବୁନ୍ଦି ବନାମି, ଆପଣମାନଙ୍କର ସାଙ୍ଗେ ସେୟାର କରମି, କାରଣ ଜନ୍ମାଷ୍ଟମୀ ଆସୁଛି, ତ ବନେଇ ପାରବେ ଘରେ ନା, କେତେ ସହଜରେ। ଥାଉ, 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 ହେତ୍କି ଏଖା ଥାଉ ନା, କାରଣ ବହୁତେ ଲୋକ୍ ତ ଲେଖି ସାରିଥିବ ବେଶୀ ମଲମଲିଟା ବୋଲିକରି, ତ ଡିଲିଟ୍ କରିଦିଅ, କିଛି ଲାଭ ନାଇଁ ଦିଏ। କାରଣ ଆମର୍ ଜୀବନ ବହୁତ ଛୋଟିଆ ଅଛି। ଯଦି ଆମେ ଲୋକର୍ ତି ଯଦି ଧ୍ୟାନ ବଟାମୁ ବେଲେ ଆମର୍ ଜୀବନ ଲାଗି, ଆମର୍ ଲାଗି ଟାଇମ୍ କେତେବେଲେ ଆନମୁ? ତ ହେଥିର୍ ଲାଗି କିନି କାହାର୍ ଉପରେ ହେତ୍କି ଧ୍ୟାନ ନାଇଁ ଦିଅ। ଯାହା ଚଲୁଛି, ଯାହାର୍ ସାଙ୍ଗେ ଯେନ୍ତା ଚଲୁଛି କିନି ହେନ୍ତା ଚଲେଇ ଦିଅ, କାହାର୍ ଉପରେ ଧ୍ୟାନ ନାଇଁ ଦିଅ। ବେଶୀ ବେଶୀ ଧ୍ୟାନ ହେଇଯାଉଛି ମୋର୍ ତରଫ ସାୟଦ୍, ତ ଖୁବ୍ ମଲମଲିଟା ବୋଲି ବି ଲେଖି ପକେଇଥିବ ନା। ତ ଛୋଟିଆଟା ଜୀବନ ଏ ବାବୁ, ତ ନିଜକେ ନିଜ୍ ଖୁସ୍ ରଖବାର୍ ବହୁତ ଜରୁରୀ ଅଛେ। ତ ଆୟୁ କହେଲା, ମୁଇଁ ଆଜ୍ ମ୍ୟାଗି ଖାଏମି, ମତେ ଲିଆ ଖାଇବାର୍ ନାଇଁ ନା, ମତେ ମିକ୍ସଚର୍ ଖାଇବାର୍ ନାଇଁ ନା, ମତେ ବିସ୍କୁଟ୍ ଖାଇବାର୍ ନାଇଁ ନା। ତ ତାକେ କରି ଦିଆ ହେଲା ମ୍ୟାଗି। ତ ଇନ ପିଆଜକେ ଭାଜଲି, ତାରପରେ ପାତରଘଣ୍ଟା ଗୁଟେ ସବ୍ ଭାଜଲି। पहली मछली गई पानी में छपक, दूसरी मछली गई पानी में छपक छपक। ସେ ଉପରେ ମସଲା ଗୁଣ୍ଡ ଟିକେ ପକେଇଦେଲି। ଆରୁ ଯେନ୍ଟା କି ମ୍ୟାଗି ମସଲା ଆଏସି ବୋଲେ ତ ଆକ୍ଚୁଆଲି ଇପି ବନାସୁଁ ଆମେ, ମ୍ୟାଗି ମ୍ୟାଗି ହେଇଯାଏସି ମୁଇଁ, ଲେକିନ୍ ଆମେ ଇପି ହିଁ ଖାଏସୁଁ। ଇପି ମତେ ଭଲ୍ ଲାଗ୍ସି, ମ୍ୟାଗି ଭଲ୍ ନାଇଁ ଲାଗେ। ତ ପୁରା ତାର୍ କଲର୍ ଦେଖ, ପୁରା କେନ୍ତା ଆସିଛେ ଖାଲି। ତ ଖତରା ଦିଶଛେ ନି, ପୁରା ସେ ମାଂସ ବାଗି ଦିଶଛେ କଲର୍। ତ ଆଜି ପିଆଜକେ ଲମ୍ବା ଲମ୍ବା କାଟି ଦେଇଥିନି, କାରଣ ପିଆଜକେ ନି ନାଇଁ ଖାଏ ଆୟୁ, ବାଛି ବାଛି କରି ଖାଏସି, ମ୍ୟାଗି ମ୍ୟାଗି ଖାଲି ଖାଇଦେସି। ଆର୍ ସବୁ ପିଆଜ ଝୋଲ୍ ଇଟା ସବୁ ଆମର୍ ଭାଗେ ଛାଡ଼ି ଦେସି। ତ ହେଥିର୍ ଲାଗି କିନି ମୁଇଁ ଆଜ୍ ପିଆଜକେ ଲମ୍ବା ଲମ୍ବା କାଟିଥିନି ଆର୍ ଟମାଟୋକେ ବି ଲମ୍ବା ଲମ୍ବା କାଟିଥିନି। ତାର୍ ପରେ ମୁଇଁ ଟିକେ ବାଗି ଦେଖିଥିଲି ଆରୁ ଟିକେ ବାଗି ଟେଷ୍ଟ କରିଥିନି। ତ ଯେନ୍ତା ପହେଲା ଖାଇନି କିନି ପିଆଜ ଏକା ଖାଇ ହେଲା ମୋର୍ ତି। ଆରେ କନି ମୁଇଁ। ତାର୍ ପରେ ଫେର୍ ମ୍ୟାଗି ଟିକେ ବେଟି କରି ଖାଇନି, ବାକି ଟେଷ୍ଟି ଲାଗୁଥିଲା, ମିର୍ଚା ବି ବହୁତ ଭଲ୍ ଲାଗିଥିଲା। ତାର୍ ପରେ ଖାଇ ଖୁଆ ସାରଲା ପରେ ମୁଇଁ ଭାତ୍ ଟିକେ ବସେଇଦେଲି ଆର୍ କପଡ଼ା ଲତା ଟିକେ ଶୁଖେଇ ପକାଲି। ଫାଇନାଲି କିନି ରସି ଗୁଟେ ବନ୍ଧା ହେଲା ଆମର୍ ଦୁଆରେ। ମୁଇଁ ଆର୍ ଇ ଜନମରେ ନାଇଁ ହୁଏ ନା ବୋଲିଥିଲି, ତ ରସି ଗୁଟେ ବାନ୍ଧା ହେଇଛେ, ଲେକିନ୍ ସେ ଖୁଟା ଗଡ଼ା ନାଇଁ ହେଲା ବୋଲ ତ ହେଟା ହେନ୍ତା ଏକା ଅଛେ। ଆରୁ ରସି ଗୁଟେ ବାକି ବନ୍ଧା ହେଇଛେ। ତ ଯାହା ବି ହଉ, ଏତ୍କି ଦିନ ପରେ ମତେ ଲାଗୁଥିଲା ମୋର୍ ଭିଡିଓ ନାଇଁ ଦେଖନ୍ ଦେ ବୋଲିକରି, ଲେକିନ୍ ଦେଖସନ୍। ଆରୁ ସେ ଜିନିଷଟା ଶୁନୁଛନ୍ ବି, ଦେଖୁଛନ୍ ବି, କିଏ କିଏ ଦେଖଉଛନ୍। ସିରିୟସ୍ କଥା ଇଟା। ମୁଇଁ ଯାହା ବି କହୁଛେଁ ସେ ଭିଡିଓରେ ଦେଖୁଛନ୍, ନା ହେଲେ କିନି ଦେଖ, ହେଦିନ କାର୍ଡର କଥା କହେନି, ତ ଝାଟି ତୁରା ବାଗି ଆନିଦେଲେ। ସେଦିନ ରସିର କଥା, ଖୁଟାର କଥା କହେନି, ଯେନ୍ଟା କି ନାଇଁ କରିଦେବାର୍ ବୋଲିକରି। ତ ଘରର୍ ଏକ୍ଚୁଆଲି କଚା ଝାଟି ଏ ବୋଲେ ତ ସେଟା ଶୁଖ୍ଲେ ଯାଇକରି ଜଲବା। ତ ସେଟା ବି ଇଟା ରସି ଗୁଟେ ଘିନି ଆନଲେ ଆର୍ ବାନ୍ଧିଦେଲେ। ତ ଏକ୍ଚୁଆଲି ମତେ ଲାଗୁଛେ ତ କିଛି ମାନେ ଦେଖୁଛନ୍। ଆରୁ ବଜାର୍ ତ ଯିବାର୍ ନାଇଁ, ତ କିଛି ଶାଗ୍ ତୁନ୍ ବି ହେ ନାଇଁ, ହେଥିର୍ ଲାଗି ଆମେ ବେଶୀ କରି ଆଲୁ ଉଲା ଏଖା ଖାଉଛୁଁ। ତ ଆଲୁ ଟିକେ ଭାଜି ଦଉଛେଁ, ଦାଇଲ୍ ଟିକେ ବାଗି, ଆରୁ ଭାତ୍ ବୋଲ ତ ବସ୍ ଏତ୍କି ଥି ସରିଗଲା। ଆରୁ ଆଲୁ ଭଜା ଆର୍ ଦାଇଲ୍ ଏକ୍ଚୁଆଲି ବହୁତ ବେଷ୍ଟ ଲାଗ୍ସି, ମତେ ବହୁତ ଭଲ୍ ଲାଗ୍ସି। ଲେମ୍ବୁ ଲୁମ୍ବା ଟିକେ ଚିଟକି ଦେଲେ ନାଇଁ କେଁ। ତ ବସ୍ ଆଲୁ ଭାଜ୍ମି, ତାର୍ ପରେ କିନି ଇଟା ମୋର୍ ଆୟୁ ବି ଗାଧି କରି ଆସିଥିଲା, ତାହାକେ କହେଲି ଯା ଡବା ମାନେ ଟିକେ ଯା ନେ ରଖିଦେବୁ ଇଟା ମାନକେ ବୋଲି, ତ ସେ ହେଟା ତାର୍ ମୂଳେ ରଖିଦଉଥିନି ଯେ ସେଟା ସେ ଡବା ଢୁଲି ଗଲା ସିଆଡ଼କେ। ତ ଇଟା ଗୁଟେ ଗୁଟେ କରି ଯା ନେ ଆର୍ ରଖିଦେବୁ ବୋଲି ତାକେ କହେଲି। ଆର୍ ମସଲା ଦେଲି, ବଟା ମସଲା ଟିକେ ଦେଲି। ଆର୍ ଇଟାକେ ମୁଇଁ ଭଲସେ କରି ଭାଜି ଭୁଜା ଦେଇକରି ଆଲୁ ଭଜା ସରଲା ପରେ ତ ଖାଏମା। ଆର୍ କାଣା ତାହେଲେ, ବସ୍ ରାନ୍ଧ ବାଟ, ଖଅ ପିଅ ଆର୍ ଶୁଅ, ଇଟା ହିଁ ଜିନ୍ଦଗି ଏ। ଆରୁ ଲୋକର୍ ଘରେ କାଣା ପ୍ରୋବ୍ଲେମ୍ ହଉଛେ ସେ ଉପରେ ଯଦି ଧ୍ୟାନ୍ ଦେବ ବେଶୀ ନେକେ, ନିଜର୍ ଘରର୍ କିଏ ଧ୍ୟାନ୍ ଦେବା? ଇଟା ଅଂଶିଆ ଗାଧଲା ଆର୍ କିନି ପଛଆଡୁ ଡୁଙ୍ଗି ଡୁଙ୍ଗି ଦେଖୁଛେ, ଡ୍ରେସ୍ ନାଇଁ ପିନ୍ଧିଥାଇ ସେଥିର୍ ଲାଗି। ଇଟା ବି ଏବେ ଗାଧଲା ବୋଲ ତ ସେ। ଆରୁ ଯାଇଥିଲା ତାର୍ ଦିଦି ସାଙ୍ଗେ, ଆଜି ରବିବାର ଥିଲା କିନି ତ ଛୁଟି ଥିଲା, ତ ସେ ଯାଇଥିଲା ତାର୍ ଦିଦି ସାଙ୍ଗେ। ତ ଆଜି କିନି ଜଣକର ବର୍ଥଡେ ଅଛେ, ତ ବହୁତ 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 ସାରା ଶୁଭେଚ୍ଛା ଆଉ ଶୁଭକାମନା ଆଶୁତୋଷ। ତ ବହୁତ ସାରା ଭଲ ପାଏବା ଆରୁ କେକ୍ କାଟବ ଆର୍ ଆମକେ ବି ଟିକେ ଟିକେ ପଠାବ। ତ ଇନ ତାର୍ ପରେ ମୁଇଁ ଆଲୁକେ ଭଲସେ ଭାଜି ଦେଇଥିନି, ପୁରା ଲାଲ୍ ଲାଲ୍ କରି ଭାଜି ଦେଇଥିନି। ଆର୍ ଖାଇ ପିଇ ସାରଲା ପରେ କିନି ପାଖାପାଖି 2 ବାଜଲାକେ ମୁଇଁ ବନେଇଥିଲି ବୁନ୍ଦି। ଏକ୍ଚୁଆଲି ବନାବାର ମନ୍ ଥିଲା ବେଲକେ ବନେଇ ପକାଲି, କାରଣ ଛୁଆମାନେ କିନି ସକାଲ ବେଲେ କହୁଛନ୍ କାଣା ଟିକେ ଖାଏମୁ, ମାନେ କିଛି ଅଲଗା ସେମାନକେ ଖାଇବାର ଅଛି। ତ ହେଥିର୍ ଲାଗି ମୁଇଁ ଭାବଲି ଚାଲ ବୁନ୍ଦି ହିଁ ବନେଇ ପକାସି। ତ ହେନ୍ତା ତ କିଛି ଥାଇ ନାଇଁ ଘରେ, ଯାହା ଥିଲା ମୁଇଁ ଆଡ଼ଜଷ୍ଟ କରି ପକାଲି। ତ ଲବଙ୍ଗ ଥିଲା ଆଜି, ଇଲାଇଚି ନାଇଁ ଥିଲା, ଲେକିନ୍ ଇଲାଇଚିର ବିନା କିନି ମିଠା ମାନକର୍ କିଛି ମୂଲ୍ୟ ନାଇଁ ରହେ, ମତେ ହେନ୍ତା ଲାଗ୍ସି। ତାର୍ ପରେ ଇନ ସବୁ ଜିନିଷ୍ ଆନିକରି ବାହାରେ ବସିଛେଁ ବେଲକେ ଗ୍ୟାସ୍ ଗାଡ଼ି ନାଇଁ ଆସବାର୍, ନାହେଲେ ଗ୍ୟାସ୍ ଟିକେ ବି ଭରେଇ ପକାତି। ତ ଧୁକା ଇଆଡ଼ୁ ଦଉଛେ ବେଲକେ କିନି ସେ ଜୁଏଟା ବି ପଟ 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 କରୁଛେ। ତ ବସ୍ ସେଟା ଥିଲା କଥା। ଆରୁ ଇଟା ଟିକେ ଭୁରି ଭୁରି ଧୁକା ଧୁକା ଟାଇପ୍ର ଏନ୍ତା ଆସି ଯାଇଥିଲା ନା। ତ ଇନ ତାପରେ ମୁଇଁ ଡବା ଗୁଟେ ବାହାର୍ କରିଛେଁ ଆଜି, ଆରୁ ଗୁଟେ ଷ୍ଟ୍ରିକ୍ ଲଗାମି ଆର୍ ସେନ କଣା କରି କରି ବୁନ୍ଦି ଛାନବାର୍ ବାଗି ଏନ୍ତା ବନାମି ବୋଲିଛେଁ ବୋଲ ତ। ତାପରେ ଇନ ଏଟା କିଛି ନାଇଁ, ବସ୍ ନୁନ୍ ଗୁଟେ ପିଞ୍ଚ ଆରୁ ସୁଡ଼ା ନେଗା, ଖାଲି ସେ କଲର୍ ଟିକେ ହଲଦିଆ କଲର୍ ବୋଲ ତ। ଆରୁ ଇନ ତାପରେ ପାଏନ୍ ଦେଇକରି ତାକେ ଭଲସେ କରି ଗୁଲମି। ଆର୍ ଇ ସାଇଡ୍ରେ ବସା ହେଇଛେ ଚିନି ଶିରା। ଆରୁ କେତେବେଲ୍ ତକ୍ ସେଟା ବି ଚିନି ଶିରା ବନବା ଯେ କିଏ ଜାନି। ତ ଲେକିନ୍ ଏଟାକେ ଭଲସେ କରି ପହେଲା ଫେଣ୍ଟି ଦେମି, କାରଣ ଏଥି କିନି କିଛି ଗୁଲଚା ନାଇଁ ରହବାର୍ ଅଛେ, ନାହେଲେ କିନି ଫୁଟବା ବି କେତେବେଲେ ବେସନ୍, କିଛି ଗ୍ୟାରେଣ୍ଟି ନାଇଁ ସେ। ଥରେ କିନି ଆମର୍ ନନୀର୍ ମା କିନି ପକୋଡ଼ି ଛାନୁଥିଲେ, ହେନ୍ତା କିନି ବେସନ୍ ପୁରା ଫୁଟିଗଲା ତାକର୍ ଉପରେ, ଜାନିଛ। ତ ହେଥିର୍ ଲାଗି କିନି ମତେ ଟିକେ ଡର୍ ଲାଗ୍ସି, ବେସନ୍କେ ପୁରା ପୁରି ମିଟ୍ କରିଦେସି ମୁଇଁ ହେଥିର୍ ଲାଗି। ତାରପରେ ଏଟାକେ ଭଲସେ କରି ଫେଣ୍ଟି ଦେନି, ଆରୁ କଢ଼େଇକେ ବି ଟିକେ ଧୁଇଦେମି, ଲୁହାର କଢ଼େଇରେ ବନାମି। ସୁରମା କଢ଼େଇ ଆମର୍ ତୁନ୍ ଶାଗ୍ ସବୁ ଅଛି କିନି, ହେଥିର୍ ଲାଗି। ତ ଇନ ଦେଖିନି ଯେ ନେଇ ହେଇଥିଲା। ତ ଏତ୍କି ଟାଇମ୍ ତକ୍ ଇଟାକେ କେନ୍ ବନଉଥିବାରେ ବଇନି, ଆର୍ ଟିକେ ଚିନି ଦେଇଦେନି, ମାନେ ଛୁଚା ପାଏନ୍ ହେଇଥିଲା ବୋଲ ତ ପାଏନ୍ ଟିକେ ବେଶୀ ହେଇଯାଇଥିଲା ସାୟଦ୍, ହେଥିର୍ ଲାଗି। ତାପରେ ମୁଇଁ ନର୍ଦିନି କପଡ଼ା ଘିଚିବାର୍ ଲାଗି, କପଡ଼ା ଘିଚି କରି ଆସ୍ନି, ପାଏନ୍ ବି ଗୁଟେ ଗୁଟେ ଥିପି ଥିଲା ନା ଇଟା। ଆରୁ ସେ ଯେନ୍ ଲୁହାର ଯେନ୍ କିଲା ଖୁଟି ନାଇଁ ଥିସି କେଁ, କିଲା ଖୁଟିକେ ତପେ ତପେ କରିକିନି ଇଟା ହେନ କଡ଼ା କରମି। ତ ଏନ ଚିନି ଶିରା ବି ମୋର୍ ବନି ଯାଇଥିଲା ନା, ଟିକେ ଟିକେ ଚପ୍ ଚପ୍ କଲେ ହେଇଯାଏସି। ବେଶୀ ଇଟାକେ କିନି ତାର୍ ବନାବାର ଜରୁରତ ନାଇଁ ଥାଏ, ବସ୍ ଖାଲି ଚିପ୍ ଚିପ୍ କଲେ ହେଇଯାଏସି। ତାପରେ ଏନ ଇଟା କିନି ପୁରା ଜମି ନାଇଁ ଯିବା ବୋଲି କରି କିନି, ଯେନ୍ତା କି ସେ ଇଟା ଚିନି ବାକି ଜମି ନାଇଁ ଯାଏସି କେଁ, ତ ଭଲ୍ ନାଇଁ ଲାଗେ। ହେଥିର୍ ଲାଗି କିନି ମୁଇଁ ଏଥି ଲେମ୍ବୁ ରସ୍ ଟିକେ ଚିପି ଦେଇଥିଲି। ଲେମ୍ବୁ ରସ୍ ଟିକେ ଦେଲେ କିନି ଇଟା ଏନ୍ତା ନାଇଁ ହୁଏ ନା, ଚିନି ଚିନି ବାଗି ନାଇଁ ହୁଏ ବଲ ତ ଏନ୍ତା ଭଲ୍ ରହେସି। ଆର୍ ଚିନି ଶିରାଟା କିନି ଭଲସେ ଭେଦସି। ତ ଇନ ଦେଖନ୍, ଡବାକେ ଏନ୍ତା କଣା କରୁଛେଁ ମୁଇଁ। ପୁରା ସବୁଆଡ଼େ ଏନ୍ତା କଣା କରି ଦଉଛେଁ, ତା ଜୁଏ ବି ଯଉଛେ। ଯେତେବେଲେ ଚୁଇରେ କିଛି ନାଇଁ ବସିଥିବ, ଜୁଏ କେତେ ବଢ଼ିଆ ଜଲୁଥିସି, ଆର୍ ଜୁଏ ଯଦି ଚୁଇରେ କାଣା ଟିକେ ବସେଇଦେବ ନି, ଖାଲି କୁହୁଲିବାର ଷ୍ଟାର୍ଟ କରସି। ତ ଇ ସାଇଡ୍ରେ ଧୁକା ଆସୁଥିଲା ଯେ କିନି ଇ ସାଇଡ୍ର ଖଟ୍କେ ଇ ସାଇଡ୍ରେ ଦେଇଦେନି, ମାନେ ଯେନ୍ ସାଇଡ୍ ଧୁକା ଆସୁଛେ ସେ ସାଇଡ୍ରେ ଦେଲେ ତ ହେବା। ଫିର୍ ଇଟା କୁହୁଲି କୁହୁଲି ଜଲୁଥିଲା, କୁହୁଲି ବି ଯାଇଥିଲା ନା ଜୁଏ। ଆରୁ ଇନ ଅଂଶିକା ବସିକରି କିନି କହୁଛେ, ଲେମ୍ବୁ ଚାଟୁଥିଲା ଆର୍ ମତେ କହୁଥିଲା ଯେ ମା ଗୋ, କେତେବେଲେ ବନାବୁ, ମୁଇଁ ଖାଏମି। ତ ଯେନ୍ତା ମୁଇଁ ବନେଇ ସାରନି କିନି, ଛୁଆମାନେ ବି ହେନ୍ତା ଖାଇଦେଲେ, ଜାନିଛ କିନି। ତ ଇମନକର୍ ଲାଗି ସବୁ ବନାସି, ନା ହେଲେ ମୋର୍ ଆର୍ କେନ ମନ୍ ଯେ ମୁଇଁ ମିଠା ସିଠା ଖାଏମି କହ। ମୋର୍ ମନ୍ ଭିତରେ ଥିଲେ ବି କିନି ମୋର୍ ଦାଁତ୍ ଲାଗି ମୁଇଁ ନାଇଁ ଖାଏ, ବହୁତ ଇଗ୍ନୋର କରସି ଏନ୍ତା ମିଠା ମୁଠି ଜିନିଷ୍ ହଉ, ଯାହା ବି ହଉ ବଲ ତ ଦାଁତ୍ ଦରଦ୍ ଲାଗି ମୁଇଁ କିନି ହେତେବେଲୁ ନାଇଁ ଖାଏବାର୍। ଇନ କିନି ପହଲା ଜରି ଗୁଟେ ମୁଇଁ କଣା କରିଥିନି, ଅଂଶିକାର ମନ୍ କିନି କେତେବେଲେ ବନବା। ତ ତାର୍ ଦିଦି ତାକେ ଖେତ୍କେ ଯିବା ଲାଗି କହେଲେ ବି ସେ ନାଇଁ ଗଲା। ସେ ଖାଲି କେତେବେଲେ ବନବା ସେ ଜିନିଷ୍ରେ ସେ ଅପେକ୍ଷା କରି କରି ବସିଛେ। ତ ମୁଇଁ ଇଟା ପହଲା ଚେକ୍ କନି ଯେ ଇଟାର୍ କନସିଷ୍ଟେନ୍ସି କି କାଣା କହେସନ୍ ହେନ୍ତା। ତ ଠିକ୍ ଅଛି କି ପାଏନ୍ ଅଛି ବୋଲିକରି, କେନ୍ତା ଅଛି ବୋଲିକରି ଦେଖଲି ପହଲା ଯେ ଠିକ୍ ଠାକ୍ ହି ଅଛି, ମାନେ ଯେନ୍ତା ମତେ ଦରକାର୍ ଥିଲା ହେନ୍ତା ହି ଅଛି। ତ ଇନ ଗୁଟେ ବୁନ୍ଦା ପକେଇ ଦେଖଲି, ବୁନ୍ଦିଟା ଫୁଲୁଛେ କି ଚେପ୍ଟା ହଉଛେ ବୋଲିକରି। ତାରପରେ ଇନ ବୁନ୍ଦିଟା ଆକ୍ଚୁଆଲି ବହୁତ ଭଲ୍ ଫୁଲିଛେ ଆରୁ ତେଲ୍ ବି ଭଲ୍ ଗରମ୍ ହେଇଯାଇଛେ। ତ ଚାଲନ୍ ଫିର୍ ବନାବା ଷ୍ଟାର୍ଟ କର୍ମା। ତ ଡବାକେ ମୁଇଁ ଧୁଇ ଦେଇଛେଁ ବଲ ତ, କଣା କରି ସାରଲା ପରେ ପହଲା ଟିକେ ଧୁଇଦେଲି, ତାରପରେ ବନାବାର୍ ମୁଇଁ ଷ୍ଟାର୍ଟ କନି। ତ ପହଲା ଯେତେବେଲେ ବନାଲି ନେଇକେଁ ପୁରା ପରଫେକ୍ଟ ବନିଥିଲା, ମାନେ ଏତେ ଭଲ୍ ବନିଥିଲା କିନି, ଆପଣମାନଙ୍କୁ ମୁଇଁ ଘାଏ ପାଖୁ ଦେଖାମି କେନ୍ତା ବନିଥିଲା ଯେ, ଯେନ୍ତା ମାନେ ଗୁଡ଼ିଆ ମାନେ ନାଇଁ ବନାସନ୍ କେଁ, ପୁରା ହେନ୍ତା ପରଫେକ୍ଟ, ପୁରା ପରଫେକ୍ଟ ବନିଥିଲା। ଇଟା କିନି ତେଲ୍ ଭଲ୍ ଗରମ୍ ହେଇଥିବାର୍ ଅଛେ, ଜୁଏ ବହୁତ ଭଲ୍ ଜଲୁଥିବାର୍ ଅଛେ, ତେନେ ଯାଇକରି କିନି ଭଲ୍ ବନସି। ଆର୍ ଜୁଏ ଭଲ୍ ନାଇଁ ଜଲୁଥିବା ବେଲେ କିନି ଭଲ୍ ନାଇଁ ବନେ, ଜାନିଛ, ଯେନ୍ତା କରି ବି ବନାହ। ତ ଇନ ବୁନ୍ଦି ଦେଖିକରି ଆପଣମାନଙ୍କୁ କେନ୍ତା ଲାଗଲା? ବହୁତ ଭଲ୍ ବନିଛେ ନି? ତ ତାପରେ ମୁଇଁ କାଢ଼ି ପକାଲି, ଯେତେବେଲେ ଲାଲ୍ ହେଇଗଲା, ପୁରା କ୍ରିସ୍ପି ହେଇଗଲା। କାରଣ ମତେ ଲଡୁ ବନାବାର୍ ନାଇଁ ନା, ଲଡୁ ଯଦି ବନାବାର୍ ଥିଲେ ଲାଲ୍ କ୍ରିସ୍ପି ନାଇଁ କରିଥିତି। ମତେ ତ ବୁନ୍ଦି ବନାବାର୍ ଅଛି, ଆର୍ ବୁନ୍ଦି କ୍ରିସ୍ପି ଥିଲେ ହିଁ ଭଲ୍ ଲାଗ୍ସି, ଆର୍ ସେନର୍ ଜୁସ୍ ଥିବା ବେଲେ। ତ ଇନ ଫେର୍ ହେନ୍ତା ଆର୍ ବନେଇ ପକାଲି ମୁଇଁ, ଆର୍ ସବୁକେ ବନାମି। ତ ଅଲଗା ଅଲଗା କଲର୍ ନାଇଁ ନା ମୋର୍ ପାଖେ। ବୁନ୍ଦିରେ କିନି ଅଲଗା ଗ୍ରୀନ୍ କଲର୍, ରେଡ୍ କଲର୍ ଭଲ୍ ଦିଶସି, ଲେକିନ୍ ମୋର୍ ପାଖେ ଗ୍ରୀନ୍ କଲର୍ ନା, ବସ୍ ରେଡ୍ କଲର୍ ଅଛେ। ତ କଲର୍ ବାଲା ବି ଟିକେ ଦେମା। ବୁନ୍ଦିରେ ଦେଲେ କିନି ବସ୍ ଦେଖବାକେ ସୁନ୍ଦର୍ ଦିଶସି, ଖାଇବାରେ ତ ସମାନ ହିଁ ଟେଷ୍ଟ ଆଏସି ବଲ ତ। ତାରପରେ ଇନ ଦେଖିପାରୁଥିବେ, ବୁନ୍ଦିଟା ଆମର ବନାବାର ତ ମୁଇଁ ଷ୍ଟାର୍ଟ କରିଦେଲି ନା। ଆରୁ ଆପଣମାନଙ୍କର କାଁ କାଣା ଦେଖବାକେ ଯଦି ଅଲଗା ଅଲଗା ପ୍ରକାର ରେସିପି କିଛି ଦେଖବାକେ ମନ୍ ଥିବା ବେଲେ କିନି ମତେ ଜରୁର ସେ କହେବେ, ତ ମୁଇଁ ଜରୁର ବନାମି, ହେଁ, ଆରୁ ଟ୍ରାଏ କରମି ବନାବାର୍ ଲାଗି ବଲ ତ। ଆପଣମାନଙ୍କର ସାଙ୍ଗେ ମୁଇଁ ଯାହା ହେଇପାରବା ମୁଇଁ ସେୟାର କରବାର୍ ଲାଗି ଚେଷ୍ଟା କରସି, ଆରୁ ସବୁ ଜିନିଷଟା ମୁଇଁ ସେୟାର କରବାର୍ ଲାଗି ଚେଷ୍ଟା କରସି, ସବୁ ଭିଡ଼ିଓରେ ସେୟାର କରବାର୍ ଲାଗି ଚେଷ୍ଟା କରସି। ତ ଏବେକା ଲାଗି ତ ଜାନିଛନ୍ ଘରେ ନାଇଁ ନା, ମୁଇଁ ଘରେ, ମାନେ ଘରେ ଗ୍ୟାସ୍ରେ ନାଇଁ ବନାବାର୍, ସବୁ ଚୁହ୍ଲାରେ ବନଉଛେଁ ବେଲକେ ମତେ ଟିକେ ଅସୁବିଧା ହେଇଯାଉଛେ, ଜାନୁଛନ୍ କି ଚୁଇଲ୍ ଫୁକବାରେ ଟିକେ ଅସୁବିଧା ହେଇଯାଉଛେ। ତ ଏବେକା କିନି ମୁଇଁ ହଲଦିଆ କଲର୍ ଟିକେ ଇ କରିଥିନି, ଲେକିନ୍ ହଲଦିଆ କଲର୍ କିନି ହେଇ ସମାନ ହିଁ ଦିସ୍ଲା, ମାନେ ଯେନ୍ତା କି ନର୍ମାଲ୍ ନାଇଁ ଦିସ୍ସି କେଁ, ପୁରା ହେନ୍ତା ହିଁ ଦିସ୍ଲା। ରେଡ୍ କଲର୍ ମାତ୍ର ଟିକେ ଭଲ୍ ଦିସ୍ଲା ବଲ ତ ରେଡ୍ କଲର୍ ବି ବନାମା। ଆରୁ ଇନ ଯେତେବେଲେ କିନି ଇଟା ବନେଇଥିଲି କିନି ଧୀରେ ଧୀରେ କରିକିନି ପୁରା ସେ ଇଟା ଯେନ୍ତା କି ଚିପକି ଚିପକି ଯାଉଥିଲା ବଲ ତ ଜୁଏ ଠିକ୍ ନାଇଁ ଜଲୁଥିଲା, ତେଲ୍ କେତେବେଲେ ବେଶୀ ଗରମ୍ ହେଇଯାଉଥିଲା ତ କେତେବେଲେ କମ୍ ଗରମ୍ ହେଇଯାଉଥିଲା। ତ ଏନ୍ତା ଏନ୍ତା ବନିଥିଲା। ଲେକିନ୍ ଆମ୍କେ କେନ କାଣା କରବା ସେ ଗୁଡ଼ିଆ ମାନେ ତ ଆମେ ନାଇଁ ସେ ଯେ ପରଫେକ୍ଟ ବନବା, ହେମାନଙ୍କର୍ନୁ ବି ତ କେବେ କେବେ ଖରାପ୍ ହଉଥିବା। ତ ମୋର୍ ମୁଡ଼୍ ପିଟି ପିଟି ମୁଡ଼୍ ଖରାପ୍ ହେଇଯାଉଥିଲା ଯେ ଜୁଏ ନାଇଁ ଜଲୁଛେ ବୋଲିକରି। ତ ଯେନ୍ତା ବନଲେ ବି ଆମ୍କେ ଖାଇବାର୍ ସଙ୍ଗେ ମତଲବ୍ ଅଛେ, ଆମ୍କେ ଥୋଡ଼ି ବିକି ନେବାର୍ ଅଛେ କେଁ, ମୁଇଁ ହେନ୍ତା ଭାବିକରି ଫେର୍ ବନେଇ ପକାଲି ବଲ ତ, ଖାଲି ଖାଇଲେ ତ ଗଲା ହେ କିନି। ତ ବସ୍ ସେଟା ଥିଲା କଥା। ଆରୁ ଆପଣମାନେ କାଣା ସବୁ ବନଉଛନ୍? ଜନ୍ମାଷ୍ଟମୀ ତ ଆଜି ଷ୍ଟାର୍ଟ ହେଇଗଲା ନା, କୃଷ୍ଣ ମହାପ୍ରଭୁର ଜନ୍ମ ଦିନ ପାଲନ କରାଯାଉଛେ। ତ ପତା ନାଇଁ, ଆମର୍ ଇନ ତ ନାଇଁ କରନ୍ ବଲ ତ ଆମେ ତ ନାଇଁ କରୁଁ। ତ ଆମର୍ ଅଂଶିକାକେ ଏଥର ରାଧା ବନାଲେ ଭଲ୍ ହେବା କି କୃଷ୍ଣ ବନାଲେ ଭଲ୍ ହେବା, ବସ୍ ଖାଲି ତାର୍ ମନ୍ ଖୁସି ଲାଗି କରି ପକାସି ବଲ ତ। ତ ଇନ ରେଡ୍ କଲର୍‌ର ବି ମୁଇଁ ଗୁଲି କରି ବନେଇ ପକେଇଥିଲି, ଆର୍ ଗୁଟେ ଥର ଏଖା ହେବା। ତ କମେଣ୍ଟ ଜରୁର୍ କରବେ ଯେ କୃଷ୍ଣ କଲେ ଭଲ୍ ଦିଶବା କି ରାଧା କଲେ ଭଲ୍ ଦିଶବା କି ଦୁଇଟା କଲେ ଭଲ୍ ଦିଶବା। ଆପଣମାନେ ଯେନ୍ଟା କମେଣ୍ଟ କରବେ କିନି ମୁଇଁ କାଲ୍‌କି ସେଟା ବନାମି। ତ ବସ୍ ସେଟା ଥିଲା କଥା। ଆର୍ ଇନ ଝାଟି ଟିକେ ବି ଆନିଥିନି, ଜୁଏ ଟିକେ ଭଲସେ ଧରବା ବୋଲିକରି। ତ ଜଲ୍ଦି ଜଲ୍ଦି ବନେଇ ପକାମା। ଆରୁ ଆପଣମାନେ କାଣା ସବୁ ପକୱାନ୍ ବନଉଛନ୍? ମୋର୍ ତ ମନରେ ଥିଲା ବୋଲେ ତ ବହୁତଟେ ଜିନିଷ୍, ଲେକିନ୍ ମୁଇଁ ନାଇଁ ବନାଲି, କାରଣ ବୁନ୍ଦି ତ ବନେଇଛେଁ, ଆର୍ କାଣା ବନାମି? ଛୁଆମାନଙ୍କର୍ ତ ଡେଲି ଡେଲି ଗୁଟେ ଅଲଗା ପ୍ରକାର ଖାଇବାର୍ ମନ୍ ଥିସି। ଝାଲ୍ ଯେନ୍ ଦଉଥିଲା ଯେ କିନି ପୁରା ନେକ୍ସଟ ଲେଭେଲର, ଜାନିଛ, ଭୁରି ଗୁଟେ ଗୁଟେ ଥିପଲା, ଯେନ୍ ଖରା କଲା ଯେ ନିକେଁ, ଆର୍ କାଣା କହେମି। ତ ଇନ ମୋର୍ ସରଲା, ଇଟା ବୁନ୍ଦି ବନା ବୁନି ସବୁ ସରଲା, ଆର୍ ଟିକେ ବାକି ଅଛେ, ବସ୍ ସେଟାକେ ବି ବନେଇଦେଲେ ମୋର୍ ସରିଯିବା। ତ ଝରା ଆଜି କିନି ଗୁଟେ ଏଖା ଅଛେ, ଆର୍ ଗୁଟେ ଝରା ନାଇଁ ନା, ହେଥିର୍ ଲାଗି କିନି ମୁଇଁ ହେଟା ଡବା ଗୁଟକେ କଣା କରି କରି ଯୁଗାଡ଼ ବନେଇଥିଲି, ଲେକିନ୍ ହେତି ବି କେତେ ଭଲ୍ ବନିଥିଲା ହେ କିନି କହ। ସେଟା ଦୋଷ୍ ସେ ଜୁଏର ସିନା ନା ଯେ ସେ କେନ୍ତା କେନ୍ତା ହେଇଗଲା। ତ ବସ୍ ସେଟା ଆରୁ। ତ ମୁଇଁ ସିଆଡ଼େ କିନି ଛାନତେଲ୍ ଯାଉଥିନି ଆର୍ ମିକ୍ସ କରତେଲ୍ ଯାଉଥିନି, କାରଣ କିନି ସେନ ଯଦି ମିକ୍ସ କରତେଲ୍ ଯାଉଥିମି, ଗରମ ଗରମ ଦେଲେ କିନି ଚିନି ଶିରାଟା ସେ ଭିତରକେ ଭେଦବା, ସେଥିର୍ ଲାଗି ବଲ ତ। ଆରୁ ହେନ୍ତା ତ ବନଉଛେଁ ମୁଇଁ। ଆପଣମାନେ ମୋର୍ ଭିଡିଓକେ ଦେଖସନ୍, ଯେତେ ଭଲ୍ ଲାଗୁଛେ ତ ଲାଇକ୍, ସେୟାର, ସବୁ ସବସ୍କ୍ରାଇବ୍ କରିଦେବେ ଆର୍ କମେଣ୍ଟ କରି କରି ଜଣାବେ ଆପଣମାନଙ୍କୁ ଆମର୍ ଭିଡିଓ ଭଲ୍ ଲାଗ୍ସି କି କେନ୍ତା ଲାଗ୍ସି। ଆରୁ ଜରୁର୍ ସେ କମେଣ୍ଟ କରବେ, ହେଁ, ଏଥର କାଣା ବନାଲେ ଭଲ୍ ଦିଶବା ଆମର୍ ଅଂଶିକେ, ତ ସେଟା ବନାମା। ଆରୁ ଜଲ୍ଦି ଜଲ୍ଦି କମେଣ୍ଟ କରବେ ପ୍ଲିଜ୍। ତ ଇନ ସରିଗଲା, ତେଲ୍ ବି ଉତରେଇ ଦେଲି। ଆରୁ ଆପଣମାନଙ୍କୁ ବି ଘାଏ ଦେଖାସି କେନ୍ତା ବନିଛେ ଯେ। ଆର୍ ବହୁତ ଟେଷ୍ଟି ବନିଥିଲା, ବହୁତ କ୍ରିସ୍ପି ବନିଥିଲା, ବହୁତ ଭଲ୍ ବି ବନିଥିଲା। ବସ୍ ଇଲାଇଚିର କମି ଲାଗୁଥିଲା, ଲେକିନ୍ ତାହାକେ ଯଦି ଇଗ୍ନୋର କରବେ, ବାକି ସବୁ ପରଫେକ୍ଟ ହିଁ ଥିଲା। ଆରୁ ତାର୍ ପରେ କିନି ଆମର୍ ଅଂଶିକା ରେଡି ହେଲା, ମା ଗିନା ଆନି ଯିମି, ମା ଗିନା ଆନି ଯିମି କରିଥିଲା। ର ଟିକେ ଥଣ୍ଡା ହଉ ର ବୋଲି ତାକେ କହେଲି। ତାର୍ ପରେ କିନି ଇଟାକେ ମୁଇଁ ଚିନି ଶିରା ଯେନ୍ ଏକ୍ସଟ୍ରା ନେ ଅଛେ, ସେଟାକେ ମୁଇଁ ବାହାର୍ କରି ପକାମି। ମାନେ ଏକ୍ସଟ୍ରା ଚିନି ଶିରା ଥିବା ବେଲେ କିନି ଭଲ୍ ନାଇଁ ଲାଗେ, ଫେର୍ ସଫ୍ଟ ହେଇ ବି ଯିବା କିନି, ହେଥିର୍ ଲାଗି କିନି ମୁଇଁ କାଢ଼ି ପକେଇଥିଲି। ଆରୁ ଚିନି ଶିରା ସବୁ କିନି ନିଜରେ ପକାମି, ଆର୍ କେବେ ଫେର୍ କାଣା ଗୁଟେ ବନାଲେ ନେ ବନିଯିବା। ତ ଏତେ ସାରା ବୁନ୍ଦି ବନିଛେ, ବେସନ୍ ଏତେ ଟିକେ କମ୍ କେ ଦେଖ କେତେ ସାରା ବୁନ୍ଦି ବନିଛେ କହ। କାଏଁ ଯେ ଘରେ ନାଇଁ ବନାବ ଆର୍ ଦୁକାନୁ ଘିନି ଆନବ, ମତେ ହେଥିର୍ ଲାଗି ଭଲ୍ ନାଇଁ ଲାଗେ ଦୁକାନୁ ଘିନବାକେ। ଘରେ ବନାଲେ କିନି ମତେ ବହୁତ ଭଲ୍ ଲାଗ୍ସି। ତ ଚାଲନ୍ ଫିର୍ ମୁଇଁ ରହେସି, ବାଏ। କେନ୍ତା ଲାଗ୍ସି କହେବେ ଜରୁର୍ ସେ।